ଜୟ ଜଗନ୍ନାଥ, ସବକୁ ରାଧେ ରାଧେ। ତ ମୁଇଁ ଆଜି ବହୁତ ଦିନ ପରେ ଆଜିକା ମୁଇଁ ଭ୍ଲଗ୍ ବନଉଛେ। ର, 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 ପଛେ ପଛେ। କାଏଁ କି ବେଲେ ପ୍ରୋଗ୍ରାମରେ ମୁଇଁ ବହୁତ ବିଜି ହେଇଯାଉଥିଲି, ଆରୁ ତାରେ ଇଆଡ଼୍ ସିଆଡ଼୍ ସିଆଡ଼୍ ଇଆଡ଼୍ ହେଇକରି ବହୁତ ପୁରା ଟାୟାର୍ଡ ହେଇଯାଇଥିଲି ବେଲେ ଭ୍ଲଗ୍ ମାନେ ନି ବନଉଥି। ଆଉ ହେନ୍ତା ଜିନିଷ୍ ବି ନି ହଉଥିନି କି ଭ୍ଲଗ୍ ବନାବାର ଏନ୍ତା ସେନ୍ତା। ଏଇଟା ମୁଢ଼ି ଖାଇବ। ତୁଇ ଯା ବୋ ସିଆଡ଼େ। ଆଉ ଇଟା ମୋର୍ ଦିଦି ଗୁଟେ ରହିଯାଇଛନ୍, ଆର୍ ବୁହେନ୍ ଗୁଟେ ଇଟା ରହିଯାଇଛେ, ଇଟା ମୋର୍ ସିଷ୍ଟର, ଏଇଟା ମୋର୍ ରୀତା ଦିଦି। ଖ, ଖ, ଖ। ହଁ, ଖାଇବେ। ଆଉ ଇ ଦୁଇ ଜଣ ରହିଯାଇଛନ୍। ଆଉ ଆଜି ଆମର୍ ପ୍ଲାନିଂ ଅଛେ, ଆମେ କିହାଦେ ବାଇଲାନ, 5 ବାଇଲାନ, 6 ବାଇଲାନ, 6 ବାଇଲାନ। ଆଉ ଇହାଦେ ଆମେ ଯିମୁ ଇହାଦେ ଯାତ୍ରା ଦେଖି। ଯାତ୍ରା ଦେଖିକରି ଯିମୁ, ଯାତ୍ରା ଦେଖି ଯିମୁ ଇହାଦେ ବେଲେ କିନି। ଆମେ ଯାତ୍ରା ଦେଖି ଯିମୁ ଆଉ କିନି ସେନୁ ବହୁତେ ମଜା ମସ୍ତି କରମୁ। ମୋର୍ ଦିଦି ମାନେ ଏଇଟା, ମୋର୍ ଦିଦି ଏଇଟା। ଏଇଟା ମୋର୍ ବୁହେନ୍। ରାଧେ ରାଧେ। ପଛେ ଖା ପହେଲା, ତାପରେ ରାଧେ ରାଧେ କରବୁ। ତ ଆମେ ବହୁତ ସାରା ମସ୍ତି କରମୁ ହେନୁ, ଯାତ୍ରା ଦେଖି ଯିମୁ। ଆମେ ଯିମୁ, ମୋର୍ ମମି, ପାପା, ତାରେ ବାବୁ ଆମର୍ ଯିବା, ତାରେ ମୋର୍ ଦିଦି ଯିବା, ଆଉ ମୁଇଁ ଯିମି, ଆର୍ ମୋର୍ ଦିଦି ଯିବା, ମୋର୍ ଦିଦିଟେ ଯିବେ, ଆର୍ ଚଣ୍ଡୀ ଯିବା, ଆମର୍ ପୂଜା। ତ ବହୁତଟେ ମଜା ମସ୍ତି କରମୁ। ତ ମୁଇଁ ଚାଲୁନ୍, ଆପଣମାନଙ୍କୁ ଦେଖଉଛେଁ କେତେ ମଜା କରଛୁ, କେତେ କାଣା କରଛୁ ଯେ। ହେତେ ଦିନ ପରେ ଆଜି ଭ୍ଲଗ୍ ବନେଇଛେଁ। ତ I Hope ମତେ କେହି ନାଇଁ ଭୁଲିଥିବ ତୁମେ ମାନେ, ଆଉ ମତେ ବହୁତ ସାରା ସପୋର୍ଟ କରବ, ବହୁତ ସାରା ପ୍ୟାର ଦେବ, ଆଉ ସଭି ମୋର୍ ଚ୍ୟାନେଲ୍କେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ସବସ୍କ୍ରାଇବ୍ କରବ। ଆଉ ହେତ୍କି ହିଁ କହେମି ମୁଇଁ ଆପଣମାନଙ୍କୁ। ଆଉ ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖଉଛେଁ ଆଗକେ କାଣା ହଉଛି। ତ ଇହାଦେ ଆମେ ଯାତ୍ରା ଦେଖି ଯିବାର୍ ଲାଗି ବାହାରି ଗଲୁନ। ସେ ମୋର୍ ଦିଦି ମାନେ ଆଉ ମୋର୍ ପ୍ରିୟା ଦିଦି ଲେଟ୍ କରୁଛନ୍ ସେମାନେ ମାନେ। ବାବୁ ଆଉ ମୁଇଁ ଇଟା ବାହାରି କରି ଦି ଜଣ ବୋର୍ ହେଇଗଲୁନ। ବୋର୍ ଲାଗୁଛି ରେ? ହଁ। ମୋର୍ ମା ଯିବେ, ବାକି ସେମାନେ ନି ବାହାରବାର୍ ତାଲି। ବାହାରି କରି ଆମେ ସଭେ ଯିମୁ। ମୁଇଁ ଟିକେ ଜଲ୍ଦି ବାହାରି ଗଲି, କାଏଁ କି ବେଲେ ମତେ ଆଜି ଟିକେ ଖୁସ୍ ଲାଗୁଥିଲା ଯାତ୍ରା ଦେଖି ଯିମି ବୋଲି। ଆଉ ଭ୍ଲଗ୍ ବି ବନଉଛେଁ ବେଲେ ଟିକେ ଜଲ୍ଦି ଏକ୍ସାଇଟେଡ୍ ଲାଗୁଥିଲା। ତ ହେଥିର୍ଲାଗି ମୁଇଁ ଟିକେ ଜଲ୍ଦି ବାହାରି ଗଲି। ତ ମୋର୍ ଦିଦି ଆଉ ଏମାନେ ମାନେ ବାହାରଲେ, ବାହାରି କରି ଆସଲେ ମୁଇଁ ତାହାକୁ ଦେଖାମି। ଆଉ ମୁଇଁ କେନ୍ତା ଦିଶୁଛେଁ ଯେ ସଭେ କମେଣ୍ଟ କରବ। ଆଉ ତାରେ ଆମେ ଯିମୁ ଯାତ୍ରା ଦେଖି। ସେନୁ କେନ୍କେ ଯିମୁ ଡିସାଇଡ୍ ନି ହେବା, ଆମେ ଟିକେ ଡିସିଜନ୍ କରି ନି ପାରବା। ତାଲପାଲି ଯିମୁ କି ଆଉ ଗୁଟେ କେନ୍ ଗାଁ? ଭୁଏପାଲି। ତାଲପାଲି ଯିମୁ କି ଭୁଏପାଲି ଯିମୁ କି ଆନି, ବାକି ଘରୁ ବାଟକେ ବାହାରମୁ ବୋଲେ ତ ଜାନମୁ କି କେନ୍କେ ଯିମୁ ଯେ। ଗାଡ଼ିକେ ବସି କରି ଗଲେ ଯାକ ଆମେ ଜାନମୁ କି ଏନ୍କେ ଆଇଛୁ ବୋଲିକରି। ଆମେ ଭାବି ବି ନି ପାରବା କେନ୍କେ ଯିମୁ ଯେ। ତ ଯେନ୍କେ ବି ଗଲେ ବି ଯାତ୍ରାଟା ଯାତ୍ରା ଏ, ତ ଫୁଲ୍ ମସ୍ତି କର୍ମା। ଚଲ, ମୁଇଁ ଆପଣମାନଙ୍କୁ ଦେଖେଛେ। ଆଦେ ଆସିଗଲେ ନ ଆଉ ଗୁଟେ। ଆସ ଟିକେ ଆସ। ଏଟା ଦିଦି ଆସିଗଲେ। ରାଧେ ଶ୍ୟାମ। ହଁ, ରାଧେ ଶ୍ୟାମ। ତ ଆମେ ସବେ ବାହାରି ସାରିଲୁନ ଯିବା ଲାଗି। ତ କେନ୍କେ ଯିବୁ ଆମେ ନିଜେ ଜାନି ନାଇଁ ପାରବା, ସବୁ ଆମର ମୁସ୍କି କହେବାର। ତ ଆମେ ଯିମୁ, ତ ମୁଇଁ ଆପଣମାନଙ୍କୁ ଦେଖଉଛେଁ। ବାଏ ବାଏ ନାଇଁ, ଆଉ ମୁଇଁ ଆଗକେ ଦେଖାମି ତାଲି। ତ ମୁଇଁ ଆପଣମାନଙ୍କୁ ଆଗକେ ଦେଖଉଛେଁ, ଯାତ୍ରା ଦେଖି ଯିମୁ ବେଲେ। ଏଇଟା ଆମେ ସବେ ବାହାରି ଆସିଲୁ ନା ଏଇଟା। ଆଉ ହେଟା ପୂଜା ଆମର ବେହେରି କେନ୍ତା ଦିଶେ ସବେ ଟିକେ କମେଣ୍ଟ କରବ। ମୁଇଁ ଚଷମା ଆକ୍ଚୁଆଲିରେ ପିନ୍ଧି କରି ନି ଯାଏ ବୋଲି ଭାବୁଥିଲି, ବାକି ମୋର୍ ମା ମତେ ଜବରଦସ୍ତି ପିନ୍ଧ ବୋଲି କହେଲେ। ହଁ। ମତେ ଭଲ୍ ନାଇଁ ଲାଗଲା, ମୁଇଁ ଗାଡ଼ି ନ ହିଟେ ନେମି ଆର୍ ରଖିନେମି। ଯାତ୍ରା ନିକେ ପିନ୍ଧି କରି ନି ଯାଏ। ହେଟା ମୋର୍ ମମି। ଲିପଷ୍ଟିକ୍ ନି ମାଖି ଆଜି ମା। ଏଟା ମୋର୍ ମମି। ହାଡ଼ି କର। ଆଇ ମୋର୍ ମା ଲିପଷ୍ଟିକ୍ ନି ମାଖି। କେଁ ହେଲା ଯେ? ଏଟା ବାବୁ ଆମର୍। ଆଉ ଏଟା ଆମର୍ ଭୁସ୍କି। ବହୁତ ଖେଡ଼ଖେଡ଼ି ଥିଲା, ବହୁତ ବହୁତ ଖେଡ଼ଖେଡ଼ି ଥିଲା। ବାକି କାଣା ହେଲା ଯେ କିଆନି ବହୁତ ମୁଟି ହେଇଗଲାନ ସେ ମୋର୍ ଦିଦିଟା। ଖାଇ ଖାଇ ମୁଟି ହେଇଗଲାନ। ତାର ଏକ୍ଜାମ ସରିଗଲା। ତ ଇହାଦେ ଆମେ ଯିମୁ ପ୍ରୋଗ୍ରାମ, ସରି, ଆମେ ଯାଉଛୁ ଇହାଦେ ଯାତ୍ରା ଦେଖି। ତ ଚାଲ, ମୁଇଁ ଆପଣମାନଙ୍କୁ ଦେଖଉଛେଁ ଆଗକେ। ଇହାଦେ ଯାଉଛୁ ଆମେ ହେତେବେଲୁ ବାହାରି କରି ସଭେ। ତ ଚାଲୁନ୍ ଦେଖିଦେମୁ। ଆମେ ଆକ୍ଚୁଆଲି ତାଲପାଲି ଯିମୁ, ଭୁଏପାଲି ଯିମୁ ବୋଲୁଥିନୁ, ଲେଟ୍ ହେଇଗଲାନ, ବହୁତ ଲେଟ୍ ହେଇଗଲାନ। ଆମେ 6 ବଜେନୁ ସଭେ ରେଡ଼ି ହଉଥିନୁ ଯେ, 8 ବଜେ ବାହାରି ସାରିଲୁ ବେଲେ ଲେଟ୍ ହେଇଗଲା ବେଲେ ଆମେ ଯିମୁ। ଏବେ ତାଲପାଲି ପାଖେ ଅଛେ। ଏଟା ଦିଦି ଅନ୍ଧାରେ ଦିଶବାନି। ତ ଚାଲୁନ୍, ଯାତ୍ରାରେ କେତେ ମଜା କରୁଛୁ, ମୁଇଁ ଆପଣମାନଙ୍କୁ ଦେଖୁଛେ। ତ ଏଇଟା ଆମେ ଆସିଗଲୁନ। ମୁଇଁ ଝୁରି ପଡୁଥିଲି, ମାନେ ଯେ ମୋର୍ ଫଟୋ କରବାର ପ୍ଲାନିଂରେ ଥିଲେ, ଭାଗ୍ୟବଶତଃ ମୁଇଁ ଉଠିଗଲି। ତ ଏଇଟା ଦିଦି ଉଠୁଛି। ଏ ନିହା, ଏଇଟା ଦିଦି ଉଠିଲା। ଦିଦି। ନାଇଁ, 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 ନାଇଁ। ଏଇଟା ମାମି ଉତର ର। ଇ ଟୁକେଲ୍ ଗୁଟେ କେନ୍ତା କର୍ମା ବୋ? କେନ ଦେମା ଇ ଟୁକେଲ୍ ଗୁଟେ, ଚିନ୍ତା କଲି ନେ ବୋ। କେନ୍ ଟୁକେଲ୍? ବାନ୍ତି, ଗାଡ଼ି ନ ବସଲା ବାନ୍ତି କଲେ କେନ୍ କେ ଯିବା? ମାମା ଆସଲେ। ତ ଯାତ୍ରା ଏଇଟା ଗେଟ୍, ସେଟା ଦେଖିପାରୁଥିବେ। କିଏ କିଏ ଆସିଥିଲ ଇନକେ ଆମର୍ ପାଖେ ଆଖେ ଯେ କମେଣ୍ଟ କରବ। ତ ଯୋଉ ବାପା ଏଇଟା ଯାଉଛନ୍ ଗାଡ଼ି ବ୍ୟାକ୍ କରି। ତ ଚାଲୁନ୍, ଆପଣମାନକେ ଦେଖଉଛେଁ ମୁଇଁ ଆଗକେ କାଣା ହଉଛେ ଯେ। ଦେଖ, ତୁମେ, ଆମେ ତିନି ଜଣ ଗୁଟେର, ଆର୍ ସିଆଡ଼େ ସେ ଦିଦି ଗୁଟେ ଅଲଗା। ମୁଇଁ ଶୁଇ ପଡ଼ିଥିଲି, ବାକି ମୋର୍ ଆଖି ଲଟକି ଯାଇଥିଲା, ଝୁରା ଲାଗୁଥିଲା। ତ ଚାଲୁନ୍, ମୁଇଁ ଆପଣମାନକେ ଦେଖେଛେଁ, ଯିମା। ଆସ ରେ। ସଭେ ଆମକେ କାଁ ହେଲା ଯେ ଦେଖୁଛନ୍ ଏତେ, ଭାବି ବି ନି ପାରବାର୍। ଦେଖୁଛନ୍ ସଭେ ଆମକେ, କାଁ ଯେ ସଭେ ଲୋକ୍ ଏତେ ତା ଦେଖୁଛନ୍, କିଛି ତ ଖାସ୍ ଥିବା। ତ ଚାଲ, ମୁଇଁ ଆପଣମାନଙ୍କୁ ଦେଖୁଛେଁ ଯାତ୍ରାରେ। ତ ଇହାଦେ ଆମେ ଯାଉଛୁଁ। ଇଟା ବାବୁ, ବାବୁ ଇଟା ଦେଖ ଟିକେ, ଗେଟ୍ ଗେଟ୍। ଫାଇନାଲି ଇଟା ଆସିଗଲୁ ଆମେ ଗେଟ୍‌କେ, ଇହାଦେ ଏଣ୍ଟ୍ରି କରମୁ। I Hope ବହୁତ ମଜା ଲାଗି ପାରେ। ର, ଆଇଲା ବେଲେ ଫଟୋ ହେମା ବୋ। ମତେ କେତେ ଝୁରା ଲାଗୁଛେ ବାକି। ଗେଟ୍‌ରେ, ଆଉ ଗେଟ୍‌ରେ କେତେ କ୍ୟୁଟ୍, ବଢ଼ିଆ ଲାଗୁଛେ। ଦେଖ, ଭଲ୍ ଦିଶୁଛେ କି ନି? ମୋର୍ ଛଣା ସଭେ ଭଲ୍ ଦିଶୁଛ। ତ ଚଲ। ହେଁ, ସୁନ୍ଦରୀ ଜନ ହେ। ଦେଖି ପାରୁଥିବେ ମତେ କେତେ ପ୍ୟାର କରସନ୍ ମୋର୍ ଦିଦି ମାନେ। ଇ ତ ନି କରେ, ଏଟାକେ ଛୁଇଛନ୍ ସବୁ। ଇ ଗୁଟେ, ଇ ଆଇ ମତେ କେତେ ପ୍ୟାର କରସନ୍, ତାଙ୍କର ସୁନ୍ଦରୀ ଜନ ହବରେ ମୁଇଁ। ଆଜି ବହୁତ ମଜା ଲାଗବା ଯାତ୍ରାରେ। ତ ଚାଲ, ମୁଇଁ ଦେଖୁଛେଁ। ଏ ବହୁତ ଭିଡ଼ ବୁଡ଼ି ଅଛନ୍ କି ନି ନରେ? ଆଜି କେତେ ନମ୍ବର ଦିନ ଏଇଟା? ବସବାଟା। ହେଡ଼ା ବସୁଛେ, ନାଇଁ ବୁଆ, ଆମେ ସରମି ସରମା। ଏଇଟା ଦେଖି ପାରୁଥିବେ। ଏ ଚାଲ ରେ। ଚାଲ। ଲାଠି ବସବାର୍ କେ ଯାଉଛୁ ଆମେ ଫାଇନାଲି। ହଁ, ଲାଠି ବସୁଛ। ହେଟା ବସମୁ ବୋଲଛୁ, ବାକି ଡର ଲାଗୁଛେ, କେନ୍ତା କେନ୍ତା କରମୁ ଯେ। ତିନି ବସୁଛେ, ଚିନ୍ତା ନି କର। ତିନି ବସୁ। ବାବୁରେ, ମୁଇଁ ବସି ପାରମି କି ନି ପାରେ? ତୁଇ ନି ପାରୁ। ନି ପାରେ? କେନ୍ତା ନି ପାରେ? ତୁଇ ଡରସୁ। ମୁଇଁ ଡରସି? ହଁ, ଡରସି। ତୁଇ ତ ଭଲଟା। ହଁ ତ। ବହୁତ ଜିନିଷ ଅଛେ ଭାଇ, କିଛି ଆମେ ନି କିନୁ, ଜଷ୍ଟ ବୁଲି ଆଇଛୁ। ତ ଚାଲୁନ୍, ମୁଇଁ ଦେଖୁଛେଁ। କେତେ ନମ୍ବର ଦିନ ଏଇଟା ଯେ ଆମେ ଜାନି ବି ନାଇଁ, ଆର୍ କିନ୍ତୁ ବହୁତ ଭିଡ଼ ହଉଛେ ନି ନା। ଆଜି କେତେ ନମ୍ବର ଦିନ ରେ ଏଇଟା? ହେଇଥିବା 2-3 ନମ୍ବର। ଏଇଟା ଛୋଟ ଛୁଆମାନଙ୍କର ବିଜନେସ୍ ଆଣ୍ଡ ଏଇଟା ବଡ଼ମାନଙ୍କରଟା। ମନ ଲାଗୁଛେ ଘିନବାଲେ? ବଡ଼ଟା ହେଲେ ଘିନତା ହୋ। ଇ ବା, ମୁଇଁ ଚମକି ପଡ଼ଲି ନ। ଏଟା ଦେଖି ପାରୁଥିବେ। ଡ୍ୟାସ୍, ଡ୍ୟାସ୍, ଡ୍ୟାସ୍ ମାନେ ଅଛନ୍। ଏଟା ତାଙ୍କର ଫ୍ୟାମିଲି ଏଟା। ଏଟା ତାର ମା ସବକରନୁ ବଡ଼ଟା, ତାର ବାପା ଏଟା। ଏଟା ତାର ମାଉସୀ। ଏଟା ତାଙ୍କର ଛୁଆ ମାନେ ଏଟା। ତାଙ୍କର ବଂଶ ବିସ୍ତାର ଏଟା। ବହୁତ ଭିଡ଼ ଅଛନ୍ ଇନେ। ବହୁତ ଭିଡ଼ ଅଛନ୍, ମୁଇଁ ଦେଖେଇ ବି ନି ପାରବାର୍ କି କାଣା ହଉଛି, କାଣା ନାଇଁ, ଆମେ କାଣା କରୁଛୁଁ। ତ ମୁଇଁ ଇନୁ ନା ଦେଖେନ, ଡାଇରେକ୍ଟ ଆମେ ଟିକେ ବୁଲମୁ ଆର୍ ଯିମୁ ନ ଘରକେ, ତାପରେ ଘରେ ତାପରେ ମୁଇଁ ଏଡିଟିଂ କରବାର୍ ଲାଗି ବିଜି ହେଇଯିମି। କାଲି ତ ପ୍ରୋଗ୍ରାମ ନାଇନ, ପରଦିନ ବି ସରି, ପରଦିନ ପ୍ରୋଗ୍ରାମ ଅଛେ। ତ ଇନୁ ଦେଖେଇ ଦୁଖା ନି ହେବାର୍ କିଛି। ବେଲେ ମୁଇଁ ଏତ୍କିନୁ ମୋର୍ ଭ୍ଲଗ୍ ଏଣ୍ଡିଂ କରମି, ଗଲା ବେଲେ ଟିକେ ଦେଖାମି, କେତେ ମଜା କରଛୁଁ ଯେ ଦେଖାମି। ଆଉ ମୁଇଁ ଆଗକେ ଦେଖୁଛେଁ, ରଖୁଛେଁ। ତ ଏଇଟା ଖାଇମୁ ଆମେ। ଇ ଫୋନ୍ ଧର, ଇ ଫୋନ୍ ଧର। କେନ୍କି ଯାଇଥିଲୁ? ଇଟା ଲାଗି ଆସିଗଲାନ। ତୁଇ ଏକଲା ଖାଏ ତୁ ନା ହେଲେ। ଚାରିଟା କି ତିନିଟା? ତିନିଟା। ଆଉ ମତେ ଦିଅ। କିଏ ନେଲେ ତମ ନିନି? ହଁ? ଖାଇମି। ତ ଏଇଟା ମୋରଟା ବି ଆସିଗଲା। ମୁଇଁ ଖାଇକରି ଆପଣମାନଙ୍କୁ ଦେଖଉଛେଁ। ଏକଲା ଏକଲା। ଇମାନେ ସବେ ଖାଉଛନ୍ ଆର୍ ମୁଇଁ ଯେ ଭ୍ଲଗ୍ ବନଉଛେଁ ଏଇଟା। ତ ଖାଇକରି ଆମେ ଦେଖଉଛୁ। ଫାଇନାଲି ଏଇଟା ଆମେ ଖାଇ ସାରିଦେଲୁନ। ଏ, କେହି ପଲଉଛ ମତେ ଛାଡ଼ି କରି, ଏ। ଇ ଦୁହି ପଟେ ମତେ ଜାନବାର କରି ଛାଡ଼ି କରି ପଲଉଛନ୍। ଏ, କେହି ପଲଉଛ ମତେ ଛାଡ଼ି କରି ଏକଲା। କାଣା ଘିନବ? ଘିନବା ଚେନ୍ ଗୁଟେ ଗୁଟେ। ଚେନ୍ ଘିନବ? ହଁ, ଚାଲ, ଚାଲ। ମୋର ତ ଆଉ ଜାଗା ନି ନ ଚେନ୍ ଚୁନି ପିନ୍ଧବାର୍ ଲାଗି। ଡରି ଅଟକ, ଡର ଲାଗୁଛି। ତ ଯାତ୍ରାରେ ଦେଖି ହିଁ ନି ହେବାର୍ କିଛି, ବହୁତ ଭିଡ଼ ହେଇଯାଉଛନ୍। ତ ମୁଇଁ ଆରେ, ଆରେ, ଅଛି, ଅଛି, ଅଛି। ଜାନି। ଏଇଟା କାଣା ଘିନବ ହେ? ହଁ, ଘିନବା। କାଣା ଘିନୁଛନ୍ ମୁଇଁ ଦେଖି ଦେଖି। ତ ଇହାଦେ ଆମେ ଇହାଦେ ବୁଲି ବୁଲା କରି କାଣା କାଣା ଖାଇ ପିଇ କରି ଇହାଦେ ଆମେ ମନ୍ଦିର ଯାଉଛୁ। ମନ୍ଦିର ବହୁତ ଦୁରିଆ ଅଛେ ଆର୍ ଯାତ୍ରା ବି ବହୁତ ଦୁରିଆ ଅଛେ। ତ ମନ୍ଦିର ଯାଉଛୁ ଇହାଦେ। ଆଉ ମନ୍ଦିରରେ କେନ୍ ମନ୍ଦିରରେ? ଜଗନ୍ନାଥ ମନ୍ଦିର। ଜଗନ୍ନାଥ ମନ୍ଦିର ହେ। ତ ମୋର୍ ପ୍ରଭୁଙ୍କର ମନ୍ଦିର। ତ ଚାଲୁନ୍, ମୁଇଁ ଦେଖୁଛେଁ। ସଭେ ଫାର୍ଷ୍ଟ ଡରେ କିନା ଫାର୍ଷ୍ଟ ମନ୍ଦିର ଯାଏସନ୍, ହେଲେ ଆମେ କିନି ନାଇଁ ଜାନିଥିନ୍ ହେନ୍ତା କିଛି। ବେଲେ ଆସିକରି ଫାର୍ଷ୍ଟ ବାଟେ ମୀନା ବଜାର ଥିଲା, ତ ଆମର ଟିକେ ଭଲ୍ ଲାଗଲା ବେଲେ ପଲେଇ ଗଲୁ, କାଣା ଘିନା ଘିନି କଲୁ, ଖାନା ପିନା କରି କରି ଇଟା ଇହାଦେ ଲାଷ୍ଟ କି ମନ୍ଦିର ଆସିଛୁ। ମନ୍ଦିର ନୁ ତାପରେ ଡାଇରେକ୍ଟ ଘର୍ ଯିମୁ, ଆଉ ଘରେ ହିଁ ମୋର୍ ଭିଡ଼ିଓ, ମୋର୍ ଭ୍ଲଗ୍ ଏଣ୍ଡିଂ କରମି। ତ ଚାଲୁ, ମୁଇଁ ଦେଖ ଯେ ମନ୍ଦିରରେ କାଣା ହଉଛି ଯେ। ଆମେ ମନ୍ଦିର ଯାଉଥିଲୁ ଆରୁ ଇନୁ ବୈଠକ। ଆଉ ଆମେ ମାତା ଭାବିକରି ଭେଟ କରମୁ ଆଉ ଯିମୁ ବୋଲିକରି। ଆଣ୍ଟି ଷ୍ଟାର୍ଟ କରୁଛନ୍। ବହୁତ ଭିଡ଼ ଅଛନ୍। ତ କାଲିର ଭ୍ଲଗ୍କେ ମୁଇଁ ଆଜି ଇନୁ ଏଣ୍ଡିଂ କରିଛେଁ। ସଭେ ମୋର୍ ଚ୍ୟାନେଲ୍କେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ ଆଉ ସବସ୍କ୍ରାଇବ୍ କରବ। କାଲି କାଣା ହେଲା କି ବେଶୀ ଟିକେ ଲେଟ୍ ହେଇଗଲା ଆର୍ ବେଶୀ ସବୁ ଭିଡ଼ ଥିଲେ ବେଲେ କିଛି ଦେଖେଇ ବି ନାଇଁ ହେଲା। ଆରୁ ଆମେ ମନ୍ଦିର୍ ତକ୍ ଯେଇ ନି ପାରି, ମନ୍ଦିର୍ ଯିମୁ ବୋଲି ମୁଇଁ କହିନିଛେଁ, ଆରୁ ମନ୍ଦିର୍ ବି ଯେଇ ନି ପାରି। ସିଆଡ଼େ ପ୍ରୋଗ୍ରାମ୍ ହଉଥିଲା ଦିଦି ଆଉ ଆଣ୍ଟିର, ବେଲେ ସେନୁ ରହିଗଲୁ ଆମେ। ତ କାଲି ରାତି ମୁଇଁ ଭିଡ଼ିଓ ବି ନି ବନେଇ କି ଲାଷ୍ଟ କିଛି ନି ବନେଇ, ବେଲେ ଇହାଦେ ମୁଇଁ ବନେଇ ଦଉଛେଁ। ସଭେ ମତେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ସଭେ ସପୋର୍ଟ କରବ ଆଉ ସବସ୍କ୍ରାଇବ୍ କରବ। ରାଧେ ରାଧେ।